ଗୁରୁର୍ବିଷ୍ଣୁ ଗୁରୁଦେବ ମହେଶ୍ୱର, ଗୁରୁ ସାକ୍ଷାତ ପରଂ ବ୍ରହ୍ମಂ, ତସ୍ମୈ ଶ୍ରୀ ଗୁରବେ ନମୋ ନମଃ। ଖର୍ବଂସ୍ଖଳତନଂ ଗଜେନ୍ଦ୍ର ବଦନମଲମ୍ବୋଦରଂ ସୁନ୍ଦରଂ ପ୍ରସନ୍ନ ମଧୁକର୍ଲବ୍ଧ ମଧୁପ ବ୍ୟାଳ ଗଣ୍ଡସ୍ଥଳଂ। ଦନ୍ତାଘାତ ବିରାଟ ରୁଧିର ସିନ୍ଦୂର ଶୋଭାକରଂ, ବନ୍ଦେ ଶୈଳସୁତା ସୁତଂ ଗଣପତି ସିଦ୍ଧିପ୍ରଦଂ କାମଦଂ। ଆଚ୍ଛା, ଆଚ୍ଛା ରେ ବାବୁ ରେ। ଅଭ୍ର ବିଭ୍ରଜଳ ଢେବାଟେ ବାଟେ ରଣ ଦଣ୍ଡ ଘଣ୍ଟଡି ଘଣ୍ଟ ଖଣ୍ଡ କଟ କଟ ରଟ ରଟ ପ୍ରଟ ହଟା। ଛାଡ଼ି ଦେ। ରଟ ରଟ ଡିଡ଼ିମ୍ ପିଡ଼ିମ୍ ପିଡ଼ିମ୍ ବ୍ରହ୍ମାଣ୍ଡ ଦାରୁ ଭଣ୍ଡାର ଗରତୁଲ୍ୟ ଲକ୍ଷ୍ମୀ ନରସିଂହ ଭଜେ। ସଖା ହୋ, ପ୍ରଥମରେ କାହାକେ ଡାକମା ବୋଲଛେଁ? ସଖା ହୋ, ପ୍ରଥମରେ କାହାକେ ଡାକମା ବୋଲଛେଁ? ହଁ, ହଁ। ହରିଆ ପ୍ରଥମେ ଗଣେଶ କଲି ବନ୍ଦନ, ଦ୍ୱିତୀୟରେ ବନ୍ଦିଲି ନାରାୟଣ। ତୃତୀୟରେ ବାବା ଭୋଲା ଶଙ୍କର, ତୃତୀୟରେ ବାବା ଭୋଲା ଶଙ୍କର, ଚତୁର୍ଥ ଜନନୀ ଗଣେଶଙ୍କର, ଯେ ପଞ୍ଚମେ ବନ୍ଦେ ଭାସ୍କର। ପଞ୍ଚଦେବା ଦେବୀ ବନ୍ଦନ କରୁଛି ଦେବଗଣ, ଦେବଗଣ ହେ। ଆସି ମମ କଣ୍ଠେ ବିଜେ କର ଦେବଗଣ ହେ। ବାବୁରେ! କହ। ଏ ପିଲା! ମକ୍ସୁର ହଉଛେ ମୋର ମାମୁଁ ଏ, ମୋର ଗୁରୁ ଏ। ହଏ, ହଏ। ଅଗସ୍ତ୍ୟ ହଉଛେ କିଏ ଜାଣିଛୁ? ଆଁ? ମୁଇଁ ହଉଛେ ଗୁଟେ ଢୁଲିଆ। ହଏ, ହଏ। ଥାବେ ଥାବେ ଯାଇଦେବୁ। ହଏ। ଆର୍ ଇଟା ଯାହା ଅଛନ୍, ଯେନ୍ ବଜଉଛନ୍, ବୁଝଲୁ କି ନି? ହଁ, ହଁ। ଇଟା ହଉଛେ ମୋର ପୁଅ, ଆର୍ ହେଟା ହଉଛେ ସବୁ ମୋର ପିଲାମାନେ। ହଏ, ହଏ। ଛାଡ଼, ଛାଡ଼। ଯେ ସଖା ହୋ। କେନ୍ତା ଲାଗବା ଟିକେ ଦେଖୁ ତ, ଚୁମକ ଟିକେ। ତାପରେ କାହାକେ ଡାକମା ବୋଲଛେଁ? ଉଦିଆ ତୋରା ଢୁଲି ଅଗସ୍ତିଏ। ହଏ, ହଏ। ଛାଡ଼, ଛାଡ଼। ଯେ ତାରପରେ କାହାକେ ଡାକମା ବୋଲିଛେଁ? ସଖା ହୋ। ପ୍ରଥମରେ ଗଣେଶକେ କଲେ। ହଁ। ଦ୍ୱିତୀୟରେ କାହାକେ ଡାକମା ବୋଲଛେଁ? ଛାଡ଼, ଛାଡ଼। ହରିଆ ପୁଣି ଦଶ ଅବତାରକୁ ବନ୍ଦୁଛି, ମୀନ ଅବତାରେ ଅଗ୍ରେ ରଖିଛି। ଦ୍ୱିତୀୟ ଗଛ ତାପରେ ବରାହ, ତୃତୀୟ ଗଛ ତାପରେ ବରାହ, ଚତୁର୍ଥ ବାମନ ରୂପ ବିଗ୍ରହ ହେ, ପଞ୍ଚମରେ ନରସିଂହ। ଷଷ୍ଠେ ରାମ ରୂପ ସତ୍ୟ ପରଶୁରାମ, ବଳରାମ, ବଳରାମ ହେ। ହରିଆ ନବମରେ ବୌଦ୍ଧ ରୂପ ବଳରାମ ହେ। ସଖା ହୋ, ହରିଆ ଦଶମରେ ବନ୍ଦେ କଳ୍କୀ ଅବତାର, ତାପରେ ବନ୍ଦେ ଗୁରୁଙ୍କ ପୟର। ଗୁରୁ କୃପାରୁ ଭୟ ସଭରା, ଗୁରୁ କୃପାରୁ ଭୟ ସଭରା, ସଭା ଜନେ ଦୋଷ ନ ଧରା ମର ହେ, ତମ ଚରଣେ ଜୁହାର। ଯଦୁମଣି ଅମତ ଗୁରୁ ମହର ହେ, ସାଧୁ ଜନେ ସନ୍ତ ଜନେ ହେ। ହରିଆ ଦୋଷ ଥିଲା କ୍ଷମା କର ସାଧୁ ଜନ ହେ। ସଖା ହୋ, ଗଣେଶ ଗଲେ, ନାରାୟଣ ଗଲେ। ହଁ, ହଁ। ତାପରେ କାହାକେ ଡାକମା ବୋଲଛେଁ? ଡାକି ଦେ। ଯେ କାହାକେ ଡାକମା? ଏ ପିଲା! ଯାହାକେ ଡାକବାର ହେଟା ନି ଜାନବାର କେଁ ତୁଇ ବୋଲଛେଁ। ଯେ ମୋ ମାକେ ପରେ ଡାକମା କା ବୋଲଛେଁ? ହେ, ଭଲସେ ଡାକ। ହରିଆ ଜୟ ଜୟ ମା ଗୋ ଜଗତ ଜନନୀ, ତୋର ପାଦ ପଡ଼ି କରୁଛେଁ ଦଇନି, କରୁଛେଁ ଦଇନି। ଆଗୋ ମାତା ତୁହି ସର୍ବ ମଙ୍ଗଳା, ଦକ୍ଷିଣ କାଳୀ ମା ମାତା ଶାରଳା। ହେ ଆଗୋ ମାତା ତୁହି ସର୍ବ ମଙ୍ଗଳା, ଦକ୍ଷିଣ କାଳୀ ମା ମାତା ଶାରଳା। ହେ ଆସି ମୋର କଣ୍ଠେ କର ତୁ ଖେଳା, ଆସି ମୋର କଣ୍ଠେ କର ତୁ ଖେଳା। ଶୁକ ସମୁଦ୍ର ମୋର ଭାସିଲା ଭେଳା, ଗୋ ମାତଙ୍ଗ ବାଉତି। ଘେନ ମୋର ବିନତି ମାତା ସରସ୍ୱତୀ ମାହେଶ୍ୱରୀ, ମାହେଶ୍ୱରୀ ଗୋ। ମୁଇଁ ତ କରୁଛେଁ ତତେ ବିନତି ମାହେଶ୍ୱରୀ ଗୋ। ସଖା ହୋ, ସଖା ହୋ। ଯେ ଶୁନୁଛ କେନେ? ସଖା ହୋ, ଯେ ମା ଘରେ ଶୁନଲେ କାଁ ବୋଲଛେଁ? ମା ଘରେ ଶୁନଲେ କାଁ? ମା। ହଏ, ହଏ। ମା ଶୁନଲେ କାଁ କରବୁ? ତତେ ପଚରୁଛେଁ ବୋ, ଯେ ମା ଘରେ ଶୁନଲେ କାଁ? ନାଇଁ। ନାଇଁ ଶୁନଲେ? ଆହା। ବୋଇଲେ କେନ୍ତା କଲେ ଶୁନବେ? ଏ ବାବୁ। ଓ। ଧୀରେ ଧୀରେ ଆଗକେ ଗଲେ ଯାକି। ଆଁ? ଧୀରେ ଧୀରେ ଆଗକେ ଗଲେ ଯାକି। ଧୀରେ ଧୀରେ ଆଗକେ ଗଲେ ଯେ। ତୋର ପାଦୁକା ପାଏନ୍ ଟିକେ ଦେ ଗୋ। ତୋର ଦହନ ଫୁଲଟା ଦେ ଗୋ। ସଖା ହୋ, ଯେ ମା ଘରେ ଶୁନବେ କି ନି କହ ତ? ଶୁନବେ। ଇତି ପୁରା ଶୁନବେ। ଓ ହେ! ତୋର ପାଦୁକା ପାଏନ୍ ଟିକେ ଦେ ଗୋ। ତୋର ଦହନ ଫୁଲଟା ଦେ ଗୋ। ତୋର ପାଦୁକା ପାଏନ୍ ଟିକେ ଦେ ଗୋ, ତୋର ଦହନ ଫୁଲଟା ଦେ ଗୋ, ମା ଗୋ ମୋର୍ ସମଲେଇ। ଯେ ନା ହୋ ସଖା, ଯେ ଶୁନବେ ତ? ହୋଏ, ହୋଏ। ତୋର ସେବା କରୁଥିବା ମା, ଏ ପୁଝାରୀ, ତୋର ସେବା କରୁଥିବା ମା, ଏ ପୁଝାରୀ, ସଖା ହୋ, ଲୁଜୁକ ଲୁଜୁକ ମୁଇଁ ଧାଉଛେଁ, ସକାଲେ ସଞ୍ଜେ ମାତିଛେଁ। ତୋର୍ ମନ୍ଦିର୍କେ ଆସିଛେଁ, ଭୁଲ୍ କରିଛେଁ। ଲୁଜୁକ ଲୁଜୁକ ମୁଇଁ ଧାଉଛେଁ, ସକାଲେ ସଞ୍ଜେ ମାତିଛେଁ। ତୋର୍ ମନ୍ଦିର୍କେ ଆସିଛେଁ, ଭୁଲ୍ କରିଛେଁ। ତୋର୍ କିଛି ନାଇଁ ମାଗି ସତେ, ତୋର୍ ହାତେ, ମାଗୋ ମା କରୁଣାମୟୀ। ସଖା ହୋ, ଯେ ଶୁନୁଛନ୍ କି ନି? ଆମର୍ ଡାକ୍ ନାଇଁ ଶୁନଲେ ଆର୍ କାହାର୍ ଡାକ୍ ଶୁନବେ? ତୋର୍ ସେବା କରୁଥିବା ମା, ଏ ପୂଜାରୀ, ତୋର୍ ସେବା କରୁଥିବା ମା, ଏ ପୂଜାରୀ। ଶୁନବାରଟା ଶୁନତେ ହେଲେ କାଁ କରବ ସଖା, ଡିଷ୍ଟର୍ବ ଟିକେ ଜହ ହଉଛେ। ହଏ, ହଏ। ଏନ୍ତା ତ ହେବା ସଖା। ତୋର୍ ସେବା କରି କରି ଜୀବନ ଯେତେ କାଏଁ ତୋରି, ସବୁବେଲେ ଜପୁଥିଲେ ବିଶ୍ୱାସ ଦେଉଛେ ଘାରି। ତୋର୍ ସେବା କରି କରି ଜୀବନ ଯେତେ କାଏଁ ତୋରି, ସବୁବେଲେ ଜପୁଥିଲେ ବିଶ୍ୱାସ ଦେଉଛେ ଘାରି। ଦୟା, ତୋର୍ ଦୁଆରେ ହେଇଛେ ଠିଆ, ମାଗୋ ମା କରୁଣାମୟୀ। ତୋର୍ ସେବା କରୁଥିବା ମା, ଏ ପୂଜାରୀ। ତୋର୍ ସେବା କରୁଥିବା ମା, ଏ ପୂଜାରୀ। ସଖା ହୋ, ଯେ ଶୁନଲେ କାଏଁ? ନେ ଶୁନଲେ। ଆଁ? ନେ ଶୁନଲେ। ନେ ଶୁନଲେ କେଁ? ବିଲକୁଲ ନେ ଶୁନବାର ତାଲି ସଖା। ବୋଇଲେ କେନ୍ତା କଲେ ଶୁନବେ ହୋ? ଟିକେ ଆଗକେ ଗତି କରବାକେ ପଡ଼ବା। ଆଁ? ବାବାକେ ଡାକଲେ ବି ଶୁନସନ୍, ନାଇଁ ଡାକଲେ ବି ଶୁନସନ୍। ବୋଇଲେ ହେନ୍ତା କଲେ ଯେ? ଆମେ ଟିକେ ଆଗକେ ଟିକେ ଯିମା ଟିକେ। ବୋଇଲେ ଆଙ୍ଗୁ ଟିକେ ଧୀରେ ଧୀରେ କରି ଆଗକେ ଯିବା ପଡ଼ବା। ହଏ, ହଏ। ନାହେଲେ ନାଇଁ ଶୁନନ୍। ନେ ଶୁନନ୍। ଯେ ଗୁଟେ କଥା ହୋ ସଖା। କାଁ କଥା? ମନ ଏବଂ ଚୈତନ୍ୟ। ହଁ, ହଁ। ତାକର ଭିତରେ ଗୁଟେ କଥା ଅଛେ। ମନ ଏବଂ ଚୈତନ୍ୟ ତାକର ଭିତରେ ଗୁଟେ କଥା ଅଛେ। ଚୈତନ୍ୟ ମନକେ କାଁ ବୋଲି ବୁଝୁଛନ୍? କାଁ ବୋଲୁଛନ୍ ଟିକେ କହିଦିଅ। ମୂଢ଼ ମନୁଆ ଦୁଇ ଦିନିଆ, ହେଲୁ ନା ତୁଇ ବନା। ଆଚ୍ଛା ରେ କାଲିଆ ରେ। ମୁଇଁ ମୁଇଁ ବୋଲି କହୁଛୁ ସିନା, ମୁଇଁ ମୁଇଁ ବୋଲି କହୁଛୁ ସିନା, ମୂଢ଼ ମନୁଆ ଦୁଇ ଦିନିଆ। ହେଲୁ ନା ତୁଇ ବନା। ମୂଢ଼ ମନୁଆ ଦୁଇ ଦିନିଆ। ହେଲୁ ନା ତୁଇ ବନା। ମା ବାପା ଭାଇ ପିନ୍ଧିଲା ବସ୍ତ୍ରରେ, କେହି ନୁହେଁ ତ କାହାର। ଆସିଛୁ ଏକଲା, ଯିବୁ ତୁଇ ଏକଲାରେ, ଦିନେ ହେଇଯିବୁ ପର। ମା ବାପା ଭାଇ ପିନ୍ଧିଲା ବସ୍ତ୍ରରେ, କେହି ନୁହେଁ ତ କାହାର। ଆସିଛୁ ଏକଲା, ଯିବୁ ତୁଇ ଏକଲାରେ, ଦିନେ ହେଇଯିବୁ ପର। ହରି ନାମ ତୁଣ୍ଡେ ଗାଉଥିବୁ ମୂଢ଼। ହରି ନାମ ତୁଣ୍ଡେ ଗାଉଥିବୁ ମୂଢ଼। ଜପୁଥିବୁ ମୁକ୍ତି ପାଇବୁ ସିନା, ମୂଢ଼ ମନୁଆ ଦୁଇ ଦିନିଆ। ହେଲୁ ନା ତୁଇ ବନା। ଗୁଟେ କଥା ହୋ। କାଁ କଥା? ମା ବାପା ଭାଇ ଭଉଣୀ ଯେନ୍ ବସ୍ତ୍ରଟା ପିନ୍ଧଛନ୍। ହଏ, ହଏ। ମା ବାପା ଭାଇ ଭଉଣୀ ଯେନ୍ ବସ୍ତ୍ରଟା ପିନ୍ଧଛନ୍। ହଏ, ହଏ। ହେଟା କିଏ କାହାର ନାଇଁ ସେ ସଖା। ହେଟା କିଏ ଆନି କରି ନି ଆସି, କିଏ କାହାର ନାଇଁ ସେ। କି ତମେ ବି ମୋର୍ ନାଇଁ ସେ। କି ମୁଇଁ ବି ତୁମର ନାଇଁ ସେ। ଯେଟା ସତ୍ କଥା କି ନି କହ ତ? ସତ୍ କଥା, ଆକ୍ଚୁଆଲି ସତ୍ କଥା। ଏଟା ସତ୍ କଥା। ହଏ। ତୁଇ ମରିଗଲେ ରେ ମୂଢ଼ ମନ, ତୋର ବହେନ କାନ୍ଦବା 6 ମାସ। ମା କାନ୍ଦୁଥିବା ଯିବ ଯାଏ ରେ, ସ୍ତ୍ରୀ କାନ୍ଦେ ଦିନ 10। ତୁଇ ମରିଗଲେ ରେ ମୂଢ଼ ମନ, ତୋର ବହେନ କାନ୍ଦବା 6 ମାସ। ମା କାନ୍ଦୁଥିବା ଯିବ ଯାଏ ରେ, ସ୍ତ୍ରୀ କାନ୍ଦେ ଦିନ 10। 12 13 ଦିନ କାନ୍ଦୁଥିବା ସ୍ତ୍ରୀ। 12 13 ଦିନ କାନ୍ଦୁଥିବା ସ୍ତ୍ରୀ। 14 ଦିନ ଭୁଲି ଯାଏ ସିନା ମୂଢ଼ ମନୁଆ ଦୁଇ ଦିନିଆ। ହେଲୁ ନା ତୁଇ ବଡ଼। ମୂଢ଼ ମନୁଆ ଦୁଇ ଦିନିଆ, ହେଲୁ ନା ତୁଇ ବଡ଼। ସଖା ହୋ, କି ତମେ ବି ହ କି ମୁଇଁ ବି ହଏଁ, ଆମେ ଯଦି ମରିଯିମା, ଆମର୍ ବହେନ 6 ମାସ କାନ୍ଦବା। ଆମର୍ ବହେନ 6 ମାସ କାନ୍ଦବା। କାଁ ହେଲା କାନ୍ଦବା? କାଁ ହେଲା ଯେ? ଆମେ ତାର୍ ପିଠିର୍ ଭାଇ ସଖା। ହଏ, ହଏ। ତାକେ ଅଧିକା ବାଧବା। ହଏ, ହଏ। ନିଜର୍ ମା ଯେନ୍ଟା। ମା ଯେନ୍ଟା ଜୀବନ ଥିବା ଯାଏ କାନ୍ଦବା। ପୁରା ଜୀବନ ଥିବା ଯାଏ କାନ୍ଦବା ସଖା। ହଏ, ହଏ। କାଁ ହେଲା କାନ୍ଦବା? କାଁ ହେଲା, ତମକୁ ସୁଖାରେ ଶୁଇକରି, ତାପରେ ଉଦାରେ ଶୁଇକରି ଜନମ କରିଛେ। ଆର୍ 10 ମାସ ନିଜ ଗର୍ଭରେ ଧରିଛେ। ହଏ, ହଏ। ତାକେ ଅଧିକା ବାଧବା ସଖା। ହଏ, ହଏ। ଆର୍ ନିଜର୍ ସ୍ତ୍ରୀ ଯେନ୍ଟା। ନିଜର୍ ସ୍ତ୍ରୀ ଯେନ୍ଟା ରେ ପିଲା, କାଣା କହେମି ସଖା? କାଣା ହେବ? ସଖା ହୋ। ଆର୍ ନିଜର୍ ସ୍ତ୍ରୀ ଯେନ୍ଟା? ନିଜର୍ ସ୍ତ୍ରୀ ଯେନ୍ଟା, ତୋର୍ 3 ଦିନ। ତୋର୍ 3 ଦିନ କାନ୍ଦବା। 3 ଦିନିଆ ସରିଗଲେ ଆର୍ ଗୁଟେ ଆନି କରି ଘରେ ଚାଲବା। ସଖା। ହଏ। ଦିନେ କାନ୍ଦବା। ହଏ। 2 ଦିନ ବି କାନ୍ଦବା ହୋ। 3 ନମ୍ବର ଦିନ। 3 ନମ୍ବର ଦିନେ। ହଏ। ଆର୍ ଗୁଟେ ସାଙ୍ଗେ ହାତୁ ଗଲା ଲାଖ ଆର୍ ଅଲଗାଟା ଦେଖ ବଏଲା। ହଏ, ହଏ। ଯେନା ହୋ ସଖା। ଯେଟା ସତ୍ କଥା କି ନି କହ ତ? ଏକ୍ଚୁଆଲି କଲି ଯୁଗର କଥା, କଲି ଯୁଗର ମହିମା କାଁ ବୋଲି କରି କହେମା? ହଏ, ହଏ। ଯାହା ଜାନିଛୁ ଗୁରୁନୁ, ଯାହା ଜାନିଛୁ ତାହା କହେମା, ଅତକା କେନୁ ଜାନମା ବଏଲା। ହଁ, ହଁ। ହଏ। ସଖା ହୋ। କମାଲୁ କୁଢ଼ାଲୁ ଧନ ହେଲା ବୋଲି ରେ, ମାରୁଛୁ କେଡ଼େ ଫୁଟାଣି। ନିଜ ଲୋକକୁ ତୁଇ ଚିହ୍ନି ନାଇଁ ପାରୁଛୁ ରେ, ମାରୁଛୁ କେଡ଼େ ଫୁଟାଣି। କମାଲୁ କୁଢ଼ାଲୁ ଧନ ହେଲା ବୋଲି ରେ, ମାରୁଛୁ କେଡ଼େ ଫୁଟାଣି। ନିଜ ଲୋକକୁ ତୁଇ ଚିହ୍ନି ନାଇଁ ପାରୁଛୁ ରେ, ମାରୁଛୁ କେଡ଼େ ଫୁଟାଣି। ଲୋକଟି ଅଛେ ଯେ, ସେ ଏତ୍କି ଧନ ପାଇଛେ, ଏତ୍କି ଧନ ପାଇଛେ, ହେଲେ ନିଜର ଲୁକ୍କୁ ନାଇଁ ଚିହ୍ନି ପାରୁଛେ। ଏତ୍କି ଧନ ପାଇଛେ, ଏତ୍କି ଧନ ପାଇଛେ, ନିଜର ଲୁକ୍କୁ ନାଇଁ ଚିହ୍ନି ପାରୁଛେ। ନାଇଁ ଚିହ୍ନି ପାରବାର୍ ସଖା। ହେଟା କିଏ ହେବା ଆରୁ? ହେଟା କିଏ ହେଇଥିବା ବୋଲଛେ? ଆମର ମାନିନୀ ଟିଭି ବାଲେ ହେଇଥିବେ। ଆଁ? ପଇସା ଗୁଡ଼ଦୁ ପଉଛନ୍ ୟୁଟ୍ୟୁବ ଆରୁ। କିଏ ନ? ଓ! ସଖା ହୋ। ଓ! ବୋଲେ ସେ ଏତ୍କି ଲୋଭ କରୁଛେ ଯେ, ହଁ, ହଁ। ଏତେ ଲୋଭ, ଏତେ ଲୋଭ ଯେ, ହଁ, ହଁ। ସେ ତାର ନିଜର ଲୁକ୍କୁ ବି ନାଇଁ ଚିହ୍ନି ପାରୁଛେ। ନାଇଁ ଚିହ୍ନି ପାରବାର୍। ତ ମତେ କାହାକେ କେନ୍ତା ଲାଗୁଛେ ଜାନିଛ? କାହାକେ କେନ୍ତା ଲାଗୁଛେ? ତୁମେ ହୋ। ମୁଇଁ ନାଇଁ ସେ ସଖା। ଆଁ? କିଏ ଟିକେ କହିଦିଅ ଟିକେ। ସେଟା ତୁମେ। ନାଇଁ ସେ। ତୁମେ ନାଇଁ ସେ? ଏ ମାନିନୀ ଟିଭି। ହୟ, ହୟ, ହେଇଥିବା, ମାନିନୀ ଟିଭି ଆର୍ ରଡ଼ିଆ ଟିଭି ଦୁଇ ପଟ ଇଟା ନ ଜୁଡ଼ି। ସଖା ହୋ। ଯେନ୍କେ ଗଲେ ଦୁଇ ପଟ ଯାଉଛନ୍। ଆମେ ଏନ୍ତା କଲେ ନାଇଁ ହୁଏ ହୋ। ହଁ। ଆମେ ଏନ୍ତା କଲେ ନାଇଁ ହୁଏ। ଟିକେ ଆଗକେ ଯିବାକେ ପଡ଼ବା। ଟିକେ ଧୀରେ ଧୀରେ କରି ଆଗକେ ଯିବାକେ ପଡ଼ବା। ହଁ, ହଁ। ଆମେ ଯେନ୍ ରୂପବନ ଚିହ୍ନ ଧାରଣ କରିଛୁଁ, ହଁ। ତାକେ ପାରେ ଡାକମା କା ବୋଲଛେଁ। ଡାକ ଦେମା। ହେ ଗୋପପୁର ରୁଦିଆ ବେଲ। ହଏ, ହଏ। ହଲି ଝୁଲି ଚାଲି ଆସେ, ହଲି ଝୁଲି ଚାଲି ଆସେ, ମୁଇଁ ରଙ୍ଗଧର ଗୋପପୁର ରୁଦିଆ ବେଲ। ହଲି ଝୁଲି ଚାଲି ଆସେ, ହଲି ଝୁଲି ଚାଲି ଆସେ, ମୁଇଁ ରଙ୍ଗଧର ଗୋପପୁର ରୁଦିଆ ବେଲ। ହଲି ଝୁଲି ଚାଲି ଆସେ, ହଲି ଝୁଲି ଚାଲି ଆସେ, ମୁଇଁ ରଙ୍ଗଧର ଗୋପପୁର ରୁଦିଆ ବେଲ। ଆରେ ଇ ବଏସି ମନ ମହିଷୀ ସବକୁ ବଲସି ବହୁ, ମନମୋହନ ମୋହନ ଦିଆ ଲାଗସି ମତେ ମୋହ। ଇ ବଏସି ମନ ମହିଷୀ ସବକୁ ବଲସି ବହୁ, ମନମୋହନ ମୋହନ ଦିଆ ଲାଗସି ମତେ ମୋହ। ଚିଗମନା ଦିହି ଡୋଲ ଡାଲ, ଚିଗମନା ଦିହି ଡୋଲ ଡାଲ, ମନୁ ନାଇଁ ଯା ମୋର ଗୋପପୁର ରୁଦିଆ ବେଲ। ହଲି ଝୁଲି ଚାଲି ଆସ, ହଲି ଝୁଲି ଚାଲି ଆସ, ମୁଇଁ ରଙ୍ଗଧର ଗୋପପୁର ରୁଦିଆ ବେଲ। ସଖା ହୋ। ଆରେ ଜମଲ ମଲି ସୁନା ଗୁରି ମାରସି ଟପ୍ପା ଗୁଲି, ମୁଲକି ହସି ବାସି କଥା ତାକେ ନାଇଁ ଭୁଲେ। ଜମଲ ମଲି ସୁନା ଗୁରି ମାରସି ଟପ୍ପା ଗୁଲି, ମୁଲକି ହସି ବାସି କଥା ତାକେ ନାଇଁ ଭୁଲେ। କାନର କୁଣ୍ଡଲ ବେକର ମାଲ କପାଲ କସ୍ତୁରୀ, ଦେଖଲେ ଇଟା ଗୁପର ଗୁପି ମରସନ୍ ଝୁରି ଝୁରି ରେ, ମରସନ୍ ଝୁରି ଝୁରି। ଏ ଯମୁନାର ଗୁଲ କଦମ୍ବୁଲ, ଯମୁନାର ଗୁଲ କଦମ୍ବୁଲ, ମୋର ଲୀଲା ଘର, ଗୋପପୁର ରୁଦିଆ ବେଲ। ହଲି ଝୁଲି ଚାଲି ଆସ, ହଲି ଝୁଲି ଚାଲି ଆସ, ମୁଇଁ ରଙ୍ଗଧର, ଗୋପପୁର ରୁଦିଆ ବେଲ। ସଖା ହୋ, ଆମେ ଏନ୍ତା କଲେ ନାଇଁ ହୁଏ ହୋ। ଟିକେ ଧୀରେ ଧୀରେ କରି ଆଗକେ ଯିବାକେ ପଡ଼ବା। ହଏ, ହଏ। ହରିଆ ଜୟ ନଲିନ ଏକ୍ଷଣ ମୁରାରି, ଜୟ ଜୟ ବେଣୁ ବଦନ କରି। କେମନ୍ତା ପ୍ରକାରେ ଦୋଷ ଦବଛି। ରାଧିକା ସହିତ ପ୍ରଥମ କେଳି, ରାଧିକା ସହିତ ପ୍ରଥମ କେଳି, ମତେ ବୁଝାଇ କହିବ ସଂଖୁଳି ଯେ ଶୁଣି ଶୁକ କୃତ୍ୟ କୃତ୍ୟ। ଧନ୍ୟ ନରସାଇଁ ବୁଝ ମନ ଦେଇ ନରସାଇଁ, ନରସାଇଁ ହେ। ହରିଆ କହିବେ କୃଷ୍ଣ ଚରିତ୍ର ନରସାଇଁ ହେ। ସଖା ହୋ, ହରି ଏକ ଦିନ କରେ ନନ୍ଦ ନନ୍ଦନ ନିଜ ପୁର ପଲଙ୍କରେ ଶୟନ। ଅପନାରୀ ସଙ୍ଗେ ରମ୍ଭିବା ପାଇଁ, ଅପନାରୀ ସଙ୍ଗେ ରମ୍ଭିବା ପାଇଁ ରଙ୍ଗେ ରଙ୍ଗ ଅବତାର ହେଲଇ ଯେ ଆଜ ଯାଏ ଗୋପବାଳୀ। କେବସେନ ହେଲେ ରାଧିକାର ତୁଲ ଭାବୁଛି, ମୁଁ ଭାବୁଛି। କରିବଇ ରାସ କେଳି ମୁଁ ଭାବୁଛି। ସଖା ହୋ, ଆମେ ଯଦି ରାସ କର୍ମା, ଆଗକେ ବଢ଼ମା, ଆମର୍ ସାଙ୍ଗେ ଜଣେକେ ଦରକାର ଅଛେ। କାହାକେ ଦରକାର? କାହାକେ ଦରକାର ଅଛେ? ସେ ଉଦ୍ଧବର ମା, ଖଲିଆକରର ମା କି? ଗୋପପୁରର ଉଦ୍ଧବର ମାକେ ଦରକାର ଅଛେ। ସେ ଜୁତି ବୁଢ଼ୀକେ ଟିକେ ଡାକମା ଟିକେ। ପହେଲା ସଜନୀ ଘରକେ ଟିକେ ଡାକମା। ଟିକେ ରୋଷେ ବସେ କରି ଡାକମା ଟିକେ, ଡାକ ଦିଅ। ଯେ ଆମେ ପହେଲା ରାସ କର୍ମା। ହଏ। ତାପରେ ସଜନୀ ଘରକେ ଡାକମା। ହଁ। ଶ୍ରୀକୃଷ୍ଣ ଭାବନ୍ତି ମନରେ ରାସ କରିବି ବୋଲି, ରାସ କରିବି ବୋଲି। କିମ୍ପାଇଁ ରାସ ହୋଇବଟି ଭାବନ୍ତି ବନମାଳୀ। ଶ୍ରୀକୃଷ୍ଣ ଭାବନ୍ତି ମନରେ ରାସ କରିବି ବୋଲି, ରାସ କରିବି ବୋଲି। କିମ୍ପାଇଁ ରାସ ହୋଇବଟି ଭାବନ୍ତି ବନମାଳୀ। କେହି ନାହାନ୍ତି ଯେ ମୋହର ଆଜି ସଖା ସୋଦର, ଆଜି ସଖା ସୋଦର। ଏକା ଚତୁରୀ ରହିଛନ୍ତି ଦୁତିକା ଗୋପପୁର। ସଖା ହୋ, ଆମେ ତ ରାସ କରିଛେ ନା। ଏହାଯେନ୍ ଟିକେ ସଜନୀ ଘରକେ ଡାକମା ବୋଲଛେଁ। ଡାକଦେମା ଟିକେ ରୋଷେଇ ବସେଇ କରି। ବୋଇଲେ ଟିକେ ରୋଷେଇ ରୁଷାକେ ଡାକିଦେମା। ଇଠି ଡାକମା, ଇଠି। ଏହାଯେନ୍ ଡାକମା ତ। ହରିଆ ପୁଣି ମନେ ବିଚାରନ୍ତି ଶ୍ରୀମତୀ, ଗୋପୀମାନେ ମତେ ଚିହ୍ନି ନାହାନ୍ତି। ମତେ କହିବାକୁ ମାଡ଼ଇ ଲାଜ, ମତେ କହିବାକୁ ମାଡ଼ଇ ଲାଜ, ଏମନ୍ତା ବିଚାରି ଦେବକୀ ରାଜା ଯେ ଦୂତୀକୁ ମନେ ସୁମରି। ଆସ ଆସ ସହିତ ପ୍ରସାଦ ମୁହିଁ ଦୂତୀ ସହି, ଦୂତୀ ସହି ଗୋ। ପୁତଳାକୁ ଜାଗଲା କହ୍ନେଇ ଦୂତୀ ସହି ଗୋ। କାଇଁ ଯେ ସଜନୀ? ସଜନୀ ଘରେ ନାଇଁ ଆଇଲେ? ନାଇଁ ଆଇଲେ। ବୁଢ଼ା ବୁଢ଼ୀ ଲଗରେ ପିଲା ଆଉଥିବେ, ଆଉଥିବେ। ବୋଲେ ଆଉଥିବେ? ହଏ, ହଏ, ଟିକେ ରୋଷେଇ ବସେଇ କର ଡାକ ଯେ ଏବେ। ବୋଲେ ଟିକେ ହେନ୍ତା କରି ଡାକମା। ଟିକେ ରୋଷେଇ ବସେଇ ଆର ଫସେଇ କରି ଡାକ ଯେ ପଲେଇ ଆଇବେ। ବୋଲେ ଡାକିଦେମା ସେ। ହଏ। ଆସ, ଆସ ଗୋ, ଆସ ଦୂତୀ। ଡାକୁଛେଁ ମୁଇଁ ଶ୍ରୀମତୀ। ସଖା ହୋ, ଯାଇତି ଆବେ କି ନି? ଆସ ଆସ ଗୋ ଆସ ଦୂତୀ, ଡାକୁଛେଁ ମୁଇଁ ଶ୍ରୀମତୀ। ଏ ଧନ କେନେ ଅଛୁ ରେ ଲୁକି, ହେ ରାନୀ ଡାକୁଛେଁ ନିଶା ରାତି। ଏ ମୋର୍ ମନ କଥା ଯାଇ ରାଧାକେ କହେବୁ। ଛାଡ଼ି ଦେ ଗୁଟା ଗୁଟା। କଦମ ତଲେ ଥିମି ରେ ଟାକି। ଆସ ଆସ ଗୋ ଆସ ଦୂତୀ, ଡାକୁଛେଁ ମୁଇଁ ଶ୍ରୀମତୀ। ଆସ ଆସ ଗୋ ଆସ ଦୂତୀ, ଡାକୁଛେଁ ମୁଇଁ ଶ୍ରୀମତୀ। ଏ ଧନ କେନେ ଅଛୁ ରେ ଲୁକି, ରାନୀ ଡାକୁଛେଁ ନିଶା ରାତି। ଏ ମୋର୍ ମନର୍ କଥା ଯାଇ ରାଧାକେ କହେବୁ, କଦମ ତଲେ ଥିମି ରେ ଟାକି। ଏ ମୋର୍ ମନର୍ କଥା ଯାଇ ରାଧାକେ କହେବୁ, କଦମ ତଲେ ଥିମି ରେ ଟାକି। ସଖା ହୋ, ଯାଇଥି ଆବେ କିନି କହ ତ? ସୁଆର ଏବେ ଟିକେ ଡାକ ଦିଅ, ରୋଷେଇ ବସେଇ କରି ଡାକ। ଇତି ପୁରା ଏବେ। ହଏ, ହଏ। ସେଜଲ ହେଲେ ମୁଇଁ ମୀନ, ସପନ ହେଲେ ମୁଇଁ ଚୂନ। ଦେଖିଦେଲେ ପିଲୁ ପାଗଲ ହେଲିନ ରେ, ନାଇଁ ବୁଝେ ମନ। ସେଜଲ ହେଲେ ମୁଇଁ ମୀନ, ସପନ ହେଲେ ମୁଇଁ ଚୂନ। ଦେଖିଦେଲେ ପିଲୁ ପାଗଲ ହେଲିନ ରେ, ନାଇଁ ବୁଝେ ମୋର୍ ମନ। ପାପ ଗୁରିଆ ଗାଲ, ଆଖି କାନ ମାଖା କଜଲ। କଲିଆ ବଲେ ତାର ଗୁଲାପ ଫୁଲରେ, ଦେଖି ମୁଇଁ ହେନି ପାଗଲ। ତୁମେ ଡାକ୍ତର, ତୁମେ ମେଡିସିନ, ତୁମେ ଚାହିଁଲେ ମୁଇଁ କରମି ଲାଷ୍ଟିଂ। ତୁମେ ଡାକ୍ତର, ତୁମେ ମେଡିସିନ, ତୁମେ ଚାହିଁଲେ ମୁଇଁ କରମି ଲାଷ୍ଟିଂ। ତୁମେ କେନେ ଅଛୁ ରେ ଲୁକି, ରାନୀ ଡାକୁଛେଁ ନିଶା ରାତି। ନା ହୋ ସଖା, ଯେ ଆଏବେ କି ନି କହ ତ? ଇତି ପୁରା ଆଏବେ। ଏ ମୋର୍ ମନର୍ କଥା ଯାଇ ରାଧାକେ କହେବୁ, ଗରମ ଦେଇଛେ ଲେଖି। ଏ ମୋର୍ ମନର୍ କଥା ଯାଇ ରାଧାକେ କହେବୁ, କଦମ ତଲେ ଥିମି ରେ ଟାକି। ନେବେ କେଁ? ଇତି। ଛୋଟି। ଦେଖି ଦେଖମା ପରେ। ହଏ। ଆର୍ ହେତି ନାଇଁ ହେଲେ? ହେତି ନାଇଁ ହେଲେ ତୁମର ବାଟେ ତୁମେ ଯିବ ଆର୍ ମୋର ବାଟେ ମୁଇଁ ରହେମି। ବୋଇଲେ ହେନ୍ତା କର୍ମା। ହଏ। ଆସ ଦୂତିକେ ଗୋ ମୋର କତିକେ ଗୋ, ଆସ ଦୂତିକେ। ଆସ ରେ ଲମ୍ପଟି ଜାଣ ଜରି ବୁଟି ରେ, ଜାଣ ଜରି ବୁଟି। ଘେ ହେଲା ଦମ ଦିଅ ମୋର ଛାତିକେ, ଘେ ହେଲା ଦମ ଦିଅ ମୋର ଛାତିକେ ଗୋ, ଆସ ଦୂତିକେ। ଉଡ଼ିଗଲା ଶାରୀ ଶିଖିଲା କିଏ ଦରିରେ ପଡ଼ିଛେ ପାଞ୍ଜୁରେ। ଉଡ଼ିଗଲା ଶାରୀ ଶିଖିଲା କିଏ ଦରିରେ ପଡ଼ିଛେ ପାଞ୍ଜୁରେ। ଶୁଆ ଫଡ଼ଫଡ଼ କରବେନି ଡେନାକେ, ଶୁଆ ଫଡ଼ଫଡ଼ କରବେନି ଡେନାକେ ଗୋ, ଆସ ଦୂତିକେ। ସଖା ହୋ, ଯେ ବଏଲେ ଇଥି ଆଏବେ ତ? ଆଏବେ। ଇ ପିରେ ଡାକ, ଯଦି ନି ଆଇଲେ ତୁମର ବାଟେ ତୁମେ ଯିବ ଆର୍ ମୋର ବାଟେ ମୁଇଁ ଯିମି। ମୋର ମନ ଜାନି ଆସ ରେ ସଜନୀ ରେ, ଆସ ରେ ସଜନୀ। ମୋର ମନ ଜାନି ଆସ ରେ ସଜନୀ ରେ, ଆସ ରେ ସଜନୀ। ହଏ, ହଏ। ତତେ ଖୁଜୁଛେଁ ମନର କଥା କହେବାକେ, ତତେ ଖୁଜୁଛେଁ ମନର କଥା କହେବାକେ ଗୋ, ଆସ ଦୂତିକେ। ସଖା ହୋ, କାଇଛେ ହୋ? ଏ ଯିବି ନେଇ ଏଲେ। କହେ ଯଦୁମଣି ଆସ ରେ ସଜନୀ ରେ, ଆସ ରେ ସଜନୀ। କହେ ଯଦୁମଣି ଆସ ରେ ସଜନୀ ରେ, ଆସ ରେ ସଜନୀ। ଭେଟ ହେମନି ଛାଟିଆ ମେଲାକେ, ଭେଟ ହେମନି ଛାଟିଆ ମେଲାକେ ଗୋ, ଆସ ଦୂତିକେ। ଦେଖା ହୋ, କାଇ ଚାଲେ? କାଇ ଚାଲେ ହୋ? ନେଲେ। ଓହୋ। ଉଥିବେ, ଉଥିବେ ସଖା। ଆସୁଥିବେ। ତମେ ଜୋସିନେ କହିଦେମି ମୁଇଁ। ସଖା ହୋ, ବୋଲେ ଏଟା ଥରେ ଡାକମା, ଲାଷ୍ଟଟା ଥରେ ଡାକମା। ହଏ, ହଏ। ଆର୍ ଯଦି ନାଇଁ ଆଇଲା? ଯଦି ନାଇଁ ଆଇଲେ ଅଟକେଇଥିମି, ମୁଇଁ ଥରେ ଡାକି ଦେଖମି ଆଇବେ ବେଲେ। ଆସ ରେ ଗୋପର ଲମ୍ପଟି ନାରୀ, ସ୍ୱର୍ଗରେ ନାରଦ ଅଛନ୍ତି ଯେପରି। ସ୍ୱର୍ଗ ଭଲ ମନ୍ଦ ତାହାଙ୍କୁ ଜଣା, ସ୍ୱର୍ଗ ଭଲ ମନ୍ଦ ତାହାଙ୍କୁ ଜଣା। ଗୋପପୁର ବାଟ ତୁମକୁ ଜଣା, ହେ ନନ୍ଦ ସୁତ ମୁଁ ଅଟଇ। ଆସ ଦୂତୀ ସହିତ ବେଗ ହୋଇ, ଦୂତୀ ସହି, ଦୂତୀ ସହି ଗୋ। ମୁଁ ତ ଡାକୁ ଜଙ୍ଗଲ କଣ୍ଢେଇ, ଦୂତୀ ସହି ଗୋ। ସଖା ହୋ, ବୋଇଲେ ମୁଇଁ ଯାଉଛେଁ ସେ ସଜନୀ ଘରେ। ଯଦି ବି ଆଇଲେ, ତମେ ବଲବ, ବାବୁ ଆସିଥିଲେ, ତମକୁ ଡାକୁଥିଲେ ବଲବ। ମୁଇଁ ଯାଉଛେଁ ସେ।